ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ତ ଆଜି ଇଟା ସକାଲୁ ସକାଲୁ ଦେଖ, ବିରି ଚାଉଲ ଇଟା ବୁତରା ହେଇଛେ ଚକିଲ୍ ବନାବାର୍ ଲାଗି। ତ ଚାଲୁନ୍ ଇଟା ପିସାମା ଇହାଦେ। ତ ଗ୍ରାଇଣ୍ଡର ଇଟା ବାହାର କରିଦେଲିନ ପିସାବାର୍ ଲାଗି। ଆଉ ଇଟା ଦେଖ, ଉଷନା ଚାଉଲ ଆଉ ବିରି ଇଟା ଦୁଇଟା ବୁତରା ହେଇଛେ। ତ ଏଥିରେ ପାନି ଟିକେ ଦେଇଦେମା। ଆଉ ଏଟାକେ ଟିକେ ଭଲସେ ଯେନ୍ତା ଚିକନ୍ କରି ପିସେଇଦେମା ଏଟା। ଅରୁଆ ଚାଉଲରେ ବନାଲେ ଚକିଲ୍ ଆହୁରି ଭଲ୍ ହେସି। ତ ଏଟା ଆମେ ଉଷନା ଚାଉଲ ବୁତରେଇଥିଲୁ। ଆଉ ଦେଖ, ଏଟା ଟିକେ ଭଲସେ ପିସେଇଦେମା। ତାର୍ ପରେ ଏଟା ଖୁରିରେ ପିଠଉକେ ରୁକିଦେମି ଏଟା। ପୁରା ଚିକନ୍ କରି ଦେଖ, ଏଟା ବଟା ହେଇଛେ। ଦରଖିଣିଆ ଟିକେ କଲେ ଭଲ୍ ନାଇଁ ହେସି ଚକିଲ୍। ତାର୍ ପରେ ଦେଖ, ଏଟା ଘାଣ୍ଟି ଦେମା। ତାପରେ ନୁନ୍ ଟିକେ ଏଥିରେ ଭଲସେ ଦେଇଦେମି। ଏଥିରେ ଜୁଆନି ଟିକେ ଦେଲେ ବି ପଡ଼ଲେ ଭଲ୍ ଲାଗ୍ସି ଚକିଲ୍ରେ। ତ ଜୁଆନି ନାଇଁ ଥାଇ ଅବଶ୍ୟ ଯେ ମୁଇଁ ନୁନ୍ ଟିକେ ଦେଇ ଦେଉଛେଁ ଏଥିରେ ଖାଲି। ଏଟା ଭଲସେ ଘାଣ୍ଟି ଦେମା। ଦେଖ, ପୁରା ପାଲିସ୍ ହେଇଛେ, ଯେତ୍କି ଦରକାର ହେତ୍କି ପାନି ଦେବେ। ତାରପରେ ଏଟା ଦେଖ, ଗ୍ୟାସ୍ ଚୁହ୍ଲାରେ ଏଟା ତାୱାକେ ଦେଇଦେଲିନ। ଆଉ ଗୁଟେ ଜିନିଷ୍ ଦେଖ, ଏଟା ଯଦି ସେ ଆମର୍ ତେଲ୍ ଲଗାବାର୍ ଚାମଚ ଯଦି ନାଇଁ ଥିବା ବେଲେ ଏଟା ଆଲୁକେ ଦୁଇ ଫାଲ୍ କରିଦେବେ ଏଟା ଧୁଇ କରି। ତାରପରେ ଏଥିରେ କଣ୍ଟା ଚାମଚ ଦେଇଦେବେ ପଛଆଡ଼େ। ଆଉ ଏଟା ତେଲ୍ ଦେବେ ଏଥିରେ, ଭଲ୍ ହେସି, ହାତ୍କେ ଛିଚରେ ବି ନାଇଁ ତେଲ୍। ଘରୁଆ ଉପାୟ ଏଟା କରି ଦେଖବେ ଘାଏ। ତାରପରେ ଏଥିରେ ତେଲ୍କେ ଦେଇଦେମା। ଏଟା ଦେଖ, ତାୱା ଗରମ ହେଇଗଲାନ। ତାରୁ ତାରୁ ଏଟା ପିଠଉକେ ଭଲସେ ଡୁଆରେ ଦେଇକରି ଚକିଲ୍ ବନେଇଦେବେ ଏଟା। ଆଉ ମୋର୍ ଆବାଜ ଟିକେ ସ୍ଲୋ ଆଉଥିବା, କାଏଁଯେ କି ମତେ ପୁରା ଥଣ୍ଡା ହେଇଛେ ଯେ ଟିକେ ମତେ ଭଲ୍ ନାଇଁ ଲାଗବାର୍। ମୁହଁ ବି ଦେଖ, ଟିକେ ଫୁଲ୍ଲା ବାଗି ଦିଶୁଛେ। ଆଉ ଏଟା ତାରପରେ ଏଟା ଗୁଟେ ପ୍ଲେଟ୍ରେ ଢାପି ଦେବେ। ଗୁଟେ ସାଇଡ୍ ହେଇଗଲାନ, ଦେଖ, ଏଟା ଚକିଲ୍ ଉଲ୍ଟେଇ ଦେବେ। ଆଉ ଚକିଲ୍ ସାଙ୍ଗେ ଚାହା କାହା କାହାକେ ଭଲ୍ ଲାଗ୍ସି। ଆଉ ମୁଇଁ ଏଇଟା ଦେଖ ଆନି ଆଇଲିନ, ଆଉ ଆଚାର୍ ଟିକେ ବି ଆନିଛେଁ। ଆର୍ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ।